ହ୍ୟାଲୋ, ହାଏ, ନମସ୍ତେ, welcome to my vlog. ଦେଖ ପିଲେ, 3-4 ଦିନ ପରେ ମୋର୍ ଭିଡିଓ ପୋଷ୍ଟ କରୁଛେଁ। ଏନୁ ମୋର୍ ଛୁଆମାନେ ଯାଉଛନ୍ ମୋର୍ ରଫାକେ ଦଲେ ଆର୍ ଦୁଇ ପଟ ଖେଲୁଛନ୍, ଦେଖେଇ ଦଉଛେଁ, ଦେଖ। ଦୁଇଟାକେ ଦେଖ, ଖେଲୁଛେ। ଖାଲ୍ କୁଡୁଛେ ଯେ ଦୁଇଟା। ରଫା ଆନଲାର୍ ଖେଲୁଛେ, ଏଟା ଖରାପ ନାଇଁ କରବୁ। ବଜେଇ ବି ହେବା ଯେତେ ସେ ଏଟା କୁଡୁଛେ ମୋର୍ ପିଲା ଯେ, ପେଚକା ଅଛେ, ଜାନି ନି ପାରବାର୍ କିଛି ନି, ଦୁଇ ପଟ ଆନଲି ଆର୍ ଖେଲୁଛେ। ଦେଖ, କେନ୍ତା ଖେଲୁଛେ ଦୁଇଟା ଖାଲ୍ କୁଡ଼ି କୁଡ଼ି କରି। ଏଟା ମୁଇଁ ମନା କରୁଛେଁ, ଏଟା ବାଜବାରେ ବୁଆ ଆଖିତି ବୋଲି କରି, ଲମ୍ବା ପେଚକାଟା ତାର ବାଜି ବି ଯିବା ଆଖିତି ବୋଲି କରି ମନା କଲା, ଉଲ୍ଟା କୁଡୁଛେ। ତୁଇ ନି ଜାନୁ, ତୁଇ ନି କର। ନାଇଁ ବୁଆ, ଆଖି ଫୁଟି ଯିବା ବେଟା, ନାଇଁ। ନାଇଁ ଧନ, ନାଇଁ। ଚାଲ, ଦେଖଉଛେଁ ମୁଇଁ କେନ୍ତା କରି ଏଟା ଗାତ୍ କରୁଛେଁ ଯେ, ପାନି ଯିବା ଯେ ରାସ୍ତା ବନେଇ ଦଉଛେଁ। ପାନି ତ ନେଇ ଦିଏଁ, 3-4 ଦିନ ବର୍ଷା ହେଲା ଆଉ ଯେନ୍ ପରିସ୍ଥିତି କରିଦେଇଛେ ଯେ, କାଲକେ ପାନି ଦେମି, ଆଜି ନେଇ ଦିଆ ନା। ଦେଖ କେତେ ସୁନ୍ଦର ହେଇଛେ ଯେ। ଏଟା ମୁଇଁ ଆଉ ଏଟା ମୁଇଁ ରଫାନେ ଧରୁଛେଁ। ଆଜିର୍ ବ୍ଲଗ୍ ନେ ନେଇ ନ ମୋର୍ ମା। ଆମେ ଏଇଟା ଦେଖ, ଭାଜି ଗଛ୍ ମାନେ କେତେ ସୁନ୍ଦର ଗ୍ରୋ ହେଇଗଲେନ, ଆଉ ଯେତେ ବର୍ଷା ହେଲା ନା ସବୁ ଗଛ୍ ବେକାର ହେଇଗଲା। ଏଇଟା ଭାଜି ଗଛ୍, ଟମାଟର ଗଛ୍, ବାଇଗନ୍ ଗଛ୍, ବାଇଗନ୍ ଗଛ୍ ସବୁ ପରଛା ମରିଗଲା ଗୋ ପାନି ତି ଏଖା। ବଏଲେ ପାନି ଫୁଲ୍ ହେଇଯାଇଥିଲା ଇ ଜାଗା ନି, ଇ ଜାଗାରେ ପାନି ଯାଏସି। ଆମେ ପାନି ନେଇ ବର୍ଷା।